ଲାଡ଼ ଗେଡ଼ କଲୁ। ହଁ, ଯେ ବାବୁ ଗୋ। ହଁ, ହଁ। ତମେ ସତେ କୃଷ୍ଣଚନ୍ଦ୍ର? ହଁ, ସଜନୀ। ତମେ ସେ କଳାକାହ୍ନୁ? ହଁ। ମାମୁଁ ଗୋ। ହଁ? ହେ ମା ରସର ଖେଳିବ କି କାର୍ଯ୍ୟ ଡାକିଲ ମତେ କହ ନନ୍ଦର ବଲା ଗୋ, କହ ନନ୍ଦର ବଲା ମା, କହ ନନ୍ଦର ବଲା। ହେ କି କାର୍ଯ୍ୟ ଡାକିଲ ମତେ କହ ନନ୍ଦର ବଲା। ହେ ଚାବି ହଜି ଗଲା ବାବୁ, ନାଇଁ ଦେବା ତାଲା। ଆଗୋ ର, ର, ର। ଏଇ ଚାବି ହଜେଇ ଦେଲୁ। ଆମର ଟୁକେ ଲୁକର କଥା। ହଁ। କେତେ କାମ କବାର ଅଛେ। କେନ ପଡ଼ିଗଲା ଯିବ ଗୋ ମାମୁଁ। ହଏ ଯେ, ଟାଇଟ୍‌କେ ମେଲା କଲୁ ଯେ କୁକୁର ମାକର ଚୋର ଆର୍ ନାଇଁ ସମନ ହେଟା। ହେ ଚାବି ହଜି ଗଲା ପିଲା, ନାଇଁ ଦେବାର ତାଲା। ହେ ଚାବି ଥିଲେ ତାଲା ପରେ ଯାଇଥିତି। ହେ ଚାବି ଥିଲେ ତାଲା ପରେ ଯାଇଥିତି। କରିଛେ ମେଲା କାହ୍ନୁ ନନ୍ଦର ବଲା ତ। ହେ କାଁ କବାରେ ଡାକଲା ମତେ ବାବୁ ଗୋ। ହେ କାଁ କବାରେ ଡାକଲା ମତେ ପିଲା ଗୋ। ହେ ନୀଲା ଗୁଲଗୁଲା କାହ୍ନୁ ନନ୍ଦର ବଲା। ହେ କାହ୍ନୁ ସୁରୁ ପିଲା ତ। ଏ ହେ, ହେ! ରସର ଖେଲିବ ମାଖିଥିଲି ବେଜରା ଫୁଲ, କାନା ଗୋଡ଼େ କଣ୍ଟା ରେ, କାନା ଗୋଡ଼େ କଣ୍ଟା। ମାଖିଥିଲି ଭେଜରା ଫୁଲ, କାନେ ଗୋଡ଼େ କଣ୍ଟା। ହାୟ ହାୟ। ତୁମର ପରା ଭୁଲି ଗଲେ ମନେ ପଡ଼େ ସେଟା। ସେଟା। ତୁମର ପରା ଭୁଲି ଗଲେ ମନେ ପଡ଼େ ସେଟା। ସେଟା। ଦୁଇ ଦିନ ଲାଗି ଭାବ ପିରତି, ଦୁଇ ଦିନ ଲାଗି ଭାବ ପିରତି, କରୁ ହଟହଟା ଶୁନ ଗୋ ତୁଇ। ନେଇ କହେବୁ କାହିଁ, ତତଲା ବରା ନେମି ଘଣ୍ଟା ପରା। ପରା। କୁସେର ଭୁଇଁ ଘରକେ ନେମି ବୁହି। ହଏ, ହଏ। ହେ, ଝରିଆ ଲଡୁ ମୋହନି ଲଟକି ପଡୁ। ଆମର ବାରି ଆଡ଼ର କଲା ଦହନା। ଆମର ବାରି ଆଡ଼ର କଲା ଦହନା, ଟକେବାର ଅନାର ସଜା ଚାଲି ଯା। ମାମୁଁ ଗୋ, ହିମା ଦୂତିକା ବୋଇଲେ ଇ ମୋହନ ରାଜ, ଇ କି କାର୍ଯ୍ୟେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଇଲେ ଜାଣୁ ନାହିଁ କି? ହଏ। ତ ଜାନିଥିଲେ ଆର୍ ପଚରେଇଥିତି। ସତ୍ କଥା, ହେଟା ଜାନିଥିଲେ ଆର୍ ତତେ ପଚରେଇଥିତା ହେଟା। ହଏ, ଆର୍ ଦେଖି ଦେଖି ଆଖି କୁଚକି ହେମି କେଁ? ଦୂତି ଦେଖୁଛୁ କି ନି, ବୁଢ଼ା ବୁଢ଼ୀ ହେଇଗଲାନ। ତାର କାନ୍ ତା ଖଚୋ ଖାଚୋ ହେଇଗଲାନ ରେ ପିଲା। ଯେ ଶୁଣ ତ। ଛୁଆ ମାନେ ବଡ଼ ବଡ଼ ହେଲେନ। ହଁ। ହେଥିଲାଗି ଏନ୍ତା। ହଏ, ହଏ। ଆଗୋ, କେତେଟା ଛୁଆର ମା ତୁଇ ଗୋ? ଆଗୋ। ହଁ। ଅଢ଼େଇଟା। ଅଢ଼େଇଟା? ହୁଁ। ଅଢ଼େଇଟା କେନ୍ତା କରି ହେଲା? ତମେ ନେଇ ଜାନ ବୋଲୁଛେଁ ପରେ ଗୋ, ଗୁଟେ ଆଦେ ଚାଲୁଛେ ନ। ହଁ। ଆର୍ ଗୁଟେ ରଙ୍ଗୁଛେ। ଆର୍ ଗୁଟେ ଅଧା, ଆର୍ ଅଧା? 3.5 ହେଲାନ। ଭଗବାନ ଗଛ ଚଢ଼େ ଜହ୍ନି ଉତରା ବାଲ ତାଲ। ହାୟ ଗୋ। ଉତରା। ଆଗୋ ଶ୍ରୀକୃଷ୍ଣ ବୋଇଲେ ଜାଣୁ ନାହିଁ କି? ହାୟ ହାୟ। ରଙ୍ଗ ଅବତାର ଯାହା ପାଇଁ କି ଯେ ଗୋପାଳୁଣି ତୁଲେ ଆଗୋ କରିବ ଇ ରାସ ଦେବ ଦୂତିକେ ମୋର୍ ସଜନୀ। ହେଲେ ଗୋପୀଏ ଚିହ୍ନିଲେ ନାହିଁ ଲୋ ସଜନୀ। ସଜନୀ। ଓ! ଆଜି ଯେତେବେଳେ କଦମ୍ବ ମୂଳରେ ଥିଲୁ, ମୋର୍ ସଖା ସଙ୍ଗନୀଙ୍କ ସଖା, ହଁ। ତ ଆମକୁ ଆଡ଼ ଆଖି କରି ନାଇଁ ଦେଖିଲେ। ଯେ କାଣା? ନାଇଁ ଚିହ୍ନଲା ବଲିଆ ହେଇକରି ପଲେଇ ଗଲେ। ମାମୁଁ ଗୋ। ଆଁ? ଯେ ତମେ ମତେ କହୁଥିଲ। ହଁ। ହେ ପିଲା କାଣା ବୋଲୁଛନ୍ ଜାନିଛ? କାଁ ବୋଲୁଛେ? ଯମୁନା କୂଳରେ ସେମାନେ ପରେ ଗାଧୁଥିଲେ। ହଁ। ଆର୍ କାଣା ପରେ ଆଡ଼ ଆଖି ବି ନାଇଁ ଦେଖିଲେ ପରେ। ବିଲକୁଲ ନାଇଁ। ଆଖିର୍ କନେ କହଲା କଥା ଗୋ, ଚାଲିଗଲା ହଲେଇ ଅଣ୍ଟା। ଆହା। ଆଖିର୍ କନେ କହଲା କଥା ଗୋ, ଚାଲିଗଲା ହଲେଇ ଅଣ୍ଟା। ତାର ଚେହେରାଟା ଭଲି ଭଲି। କାଏ ଯାଦୁ କରିଦେଲା ଯେ ମୁଇଁ ମରୁଅଛେ ଭାଲି ଭାଲି। ଆହା। ଆଗୋ, ଆଗୋ। ହେ ହେମସବାଲି। କାଣା ଇଟା? ହେ ଗୁଲାପି ଗାଲି, ହେ ରସରସାଲି। ଆହା, କାର ଜୀବନ। କାଏ ଯାଦୁ କରିଦେଲା ଯେ ମୁଇଁ ମରୁଅଛେ ଭାଲି ଭାଲି। ଦେଖଲୁ? ଆଁ? ମୁଇଁ ଜାନୁଥିନି ଗୋ ମାମୁ। କାଣା? ତମେ ପିଲାମାନେ ଗୋ, ହଁ। ଯେତେନି ଅଛ, ହଁ। ସବୁ ଆଶା ପୁରୀଟା ମାନେ ଗୋ। ତମର ମାହେଜି ମାନେ ବି ପେଟ ଢୁର୍ରିଟା ଗୋ, ମୁଇଁ ଜାନିଛେଁ। ମାରିଦେମି ଯେ ମରିଯିବୁ। ଆଶା ପୁରୀ ଗୋ। ଓଏ। ଆଖିର୍ କନେ କହଲା କଥା ଗୋ, ଚାଲିଗଲା ହଲେଇ ଅଣ୍ଟା। ଆଖିର୍ କନେ କହଲା କଥା ଗୋ, ଚାଲିଗଲା ହଲେଇ ଅଣ୍ଟା। ଏ ତା ଚେହେରାଟା ଭଲି ଭାଲି, ଏ ତା ଚେହେରାଟା ଭଲି ଭାଲି। କାଏ ଯାଦୁ କରିଦେଲା ଯେ ମୁଇଁ ମରୁଅଛେ ଭାଲି ଭାଲି। ହେ ହ୍ୟାଣ୍ଡସମ୍ ବାଲି, ହେ ଚେହେରା ବାଲି, ହେ ଗୁଲାପି ଗାଲି। କାଏ ଯାଦୁ କରିଦେଲା ଯେ ମୁଇଁ ମରୁଅଛେ ଭାଲି ଭାଲି। ଦୁତି ଗୋ। ଓ! ଯେତେ ଭୁଲାଲେ ବି ଭୁଲି ନାଇଁ ହେଉଛେ ତାର୍ ସୁଦିରି ମୁହୁକେ। କଲି କଥା ତାର୍ ପାଗଲ କରୁଛେ ଗୋ, ଘାଟି ମାରୁଛେ ମୁହୁକେ। ଯେତେ ଭୁଲାଲେ ବି ଭୁଲି ନାଇଁ ହେଉଛେ ତାର୍ ସୁଦିରି ମୁହୁକେ। କଲି କଥା ତାର୍ ପାଗଲ କରୁଛେ ଗୋ, ଘାଟି ମାରୁଛେ ମୋର୍ ଦିଲକେ। କରିଦେଲା କାଏ କଥା ଗୋ, ଘୁରି ଯାଉଅଛେ ମୋର୍ ମଥା। କରିଦେଲା କାଏ କଥା ଗୋ, ଘୁରି ଯାଉଅଛେ ମୋର୍ ମଥା। ଏ ତାର୍ ହଟା ଲାଲି ଲାଲି, ଏ ତାର୍ ଚଟା ଲାଲି ଲାଲି। କାଏ ଯାଦୁ କରିଦେଲା ଯେ ମୁଇଁ ମରୁଅଛେ ଭାଲି ଭାଲି। ହେ ହ୍ୟାଣ୍ଡସମ୍ ବାଲି, ହେ ଗୁଲାପି ଗାଲି, ହେ ଚେହେରା ବାଲି। କାଏ ଯାଦୁ କରିଦେଲା ଯେ ମୁଇଁ ମରୁଅଛେ ଭାଲି ଭାଲି। ସଜନୀ। କାଣା ହେଇଛେ ଜାନିଛ? ଆର୍ କାଣା ହେଲା? ଦିଲ୍ ଦେଇ କରି ଭଲ୍ ମୁଇଁ ପାଇଛେ, ଦେଇଦେମି। ତାର୍ ହଁ ନାଇଁ ସେ ଜୀବନ ମୋର୍ ଅଛେ ଗୋ, ତାର୍ ଲାଗି ମରିଯିମି। ଦିଲ୍ ଦେଇ କରି ଭଲ୍ ମୁଇଁ ପାଇଛେ, ଜାନ୍ ବି ଦେଇଦେମି। ତାର୍ ହଁ ନାଇଁ ସେ ଜୀବନ ମୋର୍ ଅଛେ ଗୋ, ତାର୍ ଲାଗି ମରିଯିମି। ଗୀତେ କହେ ଭକ୍ତ ସୁନା ଗୋ, ନାଇଁ କରେ ମନକେ ଉନା। ଗୀତେ କହେ ଭକ୍ତ ସୁନା ଗୋ, ନାଇଁ କରେ ମନକେ ଉନା। ଗୀତେ ଲେଖିଅଛେ ଭାଲି ଭାଲି, ସତେ ଲେଖିଅଛେ ଭାଲି ଭାଲି। କାଏ ଯାଦୁ କରିଦେଲା ଯେ ମୁଇଁ ମରୁଅଛେ ଭାଲି ଭାଲି। ହେ ହ୍ୟାଣ୍ଡସମ୍ ବାଲି, ହେ ବୁସ୍କି ଗାଲି, ହେ ଟୁମା ଗାଲି। କାଏ ଯାଦୁ କରିଦେଲା ଯେ ମୁଇଁ ମରୁଅଛେ ଭାଲି ଭାଲି। ମୋର୍।